ଜୁହାର ଦର୍ଶକ ବନ୍ଧୁ, ଆମେ ବର୍ତ୍ତମାନ ଏଇଛୁଁ ଆମର୍ ଭୁକ୍ତା ପ୍ରକାଶପୁରର ଭଜନାତୁରା ଗାଁକେ। ଆର୍ ଦେଖୁନ୍, ଓଡ଼ିଶାର ଭାଧାଡ଼ି ବରଗଡ଼ ଜିଲ୍ଲା, ଆର୍ ବରଗଡ଼ ଜିଲ୍ଲା ହଉଛେ ଯେନ୍ ଭାଧାଡ଼ି ବୋଲିକରି ଆମେ ସମସ୍ତେ କହୁଛୁଁ। ଇହାଦେ ଆପଣମାନଙ୍କର ସାମ୍ନାରେ ଯେତ୍କି ଦୂର ତକ୍ ବି ଆପଣମାନଙ୍କର ଆଗ୍ ପଡୁଛେ ଆଜ୍ଞା, ସବୁନୁ ଦେଖୁନ୍ କେତେ ସୁନ୍ଦର ମା ଧରିତ୍ରୀ ମା ଗୁଟେ ଶାଗୁଆ ଶାଢ଼ୀଟେ ପିନ୍ଧିଛେ ଭଲିଆ ଲାଗୁଛେ। ଆର୍ ସବୁନୁ ଆଜ୍ଞା 1500, 2000 ଏକଡ଼ର ଗୁଟେ ମୁଗଫଲି ଚାଷ ହେଇଛେ। ଇ ଚାଷକେ ଦେଖାବାର୍କେ ଆପଣମାନଙ୍କର ସାମ୍ନାରେ ଆମେ ଠିଆ ହେଇଛୁଁ ଯେ ଓଡ଼ିଶାର 4.5 କୋଟି ଜନସାଧାରଣ, ଯେତ୍କି ଲୋକ୍ ବି ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ମା ମାଉସୀ ମାନେ ମତେ ଦେଖୁଥିବାର, ମୋର୍ ବଡ଼ ବଡ଼ଖା ମାନତା ଲୋକ୍ ମାନେ, ଯେ ଦେଖୁନ୍ ଆଜ୍ଞା, ସାଇଡ୍‌କେ କହେମି, କ୍ୟାମେରା ପର୍ସନକେ ଟିକେ ଅନୁରୋଧ କରମି ଯେ ଦେଖାବେ, ଯେ ଦେଖୁନ୍, ଯେତ୍କି ଦୂର ତକ୍ ବି ଆପଣମାନଙ୍କର ଆଁଖ୍ ପଡୁଛେ, ସବୁନୁ ଆଜ୍ଞା ମୁଗଫଲି, ମୁଗ୍, ବିରି ଯେନ୍ ଚାଷଟେ ହେଇଛେ, ଆମର୍ ଯେନ୍ଟା ହଉଛେ ବରଗଡ଼ ଅଞ୍ଚଳ, ଇଟା ଭଜନାତୁରାକେ ଆମେ ଆଇଛୁଁ। ପ୍ରକାଶପୁରର ଆଗକେ ଅଛେ, ଟୋଟାଲ 1500, 2000 ଏକଡ଼ର ମୁଗଫଲି ଚାଷ ହଉଛେ। ଯେନ୍ ଆଜ୍ଞା ମାନକୁ ବି ମୁଗଫଲି ଦରକାର ଅଛେ, ଚିନା ବାଦାମ ବଲସନ୍ ଆଜ୍ଞା, ମୁଗ୍, ବିରି, ମୁଗଫଲି ଦରକାର ଅଛେ, ହାତ ଯୋଡ଼ି କରି ବିନମ୍ରତା ଅନୁରୋଧ ଆର୍ ପ୍ରାର୍ଥନା କରୁଛୁଁ ଆମେ, ଇ ଅଞ୍ଚଳ ସାଙ୍ଗେ ଆପଣମାନେ ଯୋଗାଯୋଗ କରୁନ୍। ଆର୍ ମୋର୍ ହିସାବେ, ମୋର୍ ଚ୍ୟାନେଲର ହିସାବେ, ମୋର୍ ପରିବାର, ମୋର୍ ଗାଁ ମାର୍ ହିସାବେ, ଇ ପ୍ରାର୍ଥନା ମୁଇଁ ସବୁବେଲେ ଜଗନ୍ନାଥର ସାମ୍ନାରେ କରମି ଯେ ଇ ଚାଷୀ ଭାଇମାନଙ୍କର ଉତ୍ତରାନ୍ତର ଉନ୍ନତି ହଉ, ଆଗକେ ବଢୁନ୍, ଉପରକେ ଉଠୁନ୍, ଏନ୍ତା ମୁଗଫଲି ଚାଷ, ଉଦ୍ୟାନ କୃଷି କରି କରି ସବୁବେଲେ ତାକର ଉନ୍ନତି ହଉ, ଇ କାମନା ଆପଣମାନଙ୍କର ସାମ୍ନାରେ ମୁଇଁ କରୁଛେଁ। ଆର୍ ଥରେ ଅନୁରୋଧ କରମି କ୍ୟାମେରା ପର୍ସନକେ, ଦେଖାବେ ଆଜ୍ଞା, ଇ ସାଇଡ୍‌କେ ଦେଖୁନ୍ ଟିକେ। ଦେଖୁନ୍, ଯେତ୍କି ଯେତ୍କି ଦୂର ତକ୍ ଆପଣମାନଙ୍କର ଆଁଖ୍ ପଡବା, ଟୋଟାଲ ମୁଗଫଲି ଚାଷ ହେଇଛେ। ଆର୍ ଏତେ ସୁନ୍ଦର ହେଇଛେ ଯେ ମା ଧରିତ୍ରୀ, ଆପଣମାନେ ଯେତେବେଲେକେ କହେସନ୍ ଯେ ବର୍ଷା ମାସ ଆଇବାର ଆଗରୁ ଧରିତ୍ରୀ ମା ଶାଗୁଆ ଶାଢ଼ୀ ପିନ୍ଧସି ବୋଲସନ୍, ଇଟା ଶାଗୁଆ ଶାଢ଼ୀ ଯେତେବେଲେକେ ଆମର୍ ଧରା ପୃଷ୍ଠରେ ଅବତୀର୍ଣ୍ଣ କରଛନ୍, ଦେଖୁନ୍, ପୁରା ଶାଗୁଆ ଶାଢ଼ୀ ପିନ୍ଧିକରି କେଡ଼େ ସୁନ୍ଦର ବାତାବରଣଟେ ସୃଷ୍ଟି ହେଇଛେ। ଆର୍ ଯାହା ଯାହା ଦୂର ତକ୍ ଦେଖବେ ଆଜ୍ଞା, ମୁଇଁ ତ ଆପଣମାନଙ୍କର ସାମ୍ନାରେ ଏଇ କଥା କହୁଛେ, 1500, 2000 ଏକଡ଼ ବୋଲି, ଆର୍ ବେଶୀରୁ ବେଶୀ ଚାଷ ହେଇଛେ। ଆର୍ ଚିନା ବାଦାମ ଲାଗି ଆମର୍ ଭଜନାତୁରା ଅଞ୍ଚଳଟା ସୁପ୍ରସିଦ୍ଧ। ଇନିର୍ ଚାଷୀମାନକୁ, ଇନିର୍ ଚାଷୀ ଭାଇମାନକୁ ମୋର୍ ତରଫରୁ, ଆମର୍ ଗାଁ ମା ବିଶିପାଲି 10 ମାଇଲ ସହେଲା ବରଗଡ଼ ଅଞ୍ଚଳ ତରଫରୁ ଆମେ ସାଲ୍ୟୁଟ କରୁଛୁଁ ଯେ ଏନ୍ତା ଉତ୍ତରାନ୍ତର ତାକର ଉନ୍ନତି ଚାଲିଥାଉ। ଆମର୍ ଭାରତ ମାତାକେ ଇମାନେ ଯେନ୍ ପ୍ରକାରର ହଉଛେ ଚାଷୀ ହିସାବେ ଯେନ୍ ସହଯୋଗଟେ କରୁଛନ୍, ଇ ଅଞ୍ଚଳର ଚାଷୀମାନକୁ ହାତ ଯୋଡ଼ି କରି ମୁଇଁ ଚିରନମନ୍ୟ କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀ ରାମ।